ଫ୍ରେଣ୍ଡସ୍, ନମସ୍କାର। ମୁଇଁ ଅନୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଇଶାନ ଏଣ୍ଡ ଇଶିକା ଓଡ଼ିଶା ବ୍ଲଗ୍‌କେ। ଆଉ କେନ୍ତା କେନ୍ତା ଅଛନ୍ ଆପଣମାନେ ସମସ୍ତେ? ରଜ କେନ୍ତା କେନ୍ତା କରୁଛନ୍? ଆଉ ମୁଇଁ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ ବୋଲି ଆଶା କରୁଛେଁ। ତ ରଜରେ କେନ୍ତା କେନ୍ତା ମାନୁଛନ୍, କାଣା କାଣା କରୁଛନ୍, ମତେ କହୁନ୍। ଆଜି ସକାଳୁ ହେଲାନ ବହୁତ ବର୍ଷା ହେଇଛେ। ଇହାଦେ ସକାଳର ବାଜିଛେ 9, ଆଉ ଆମର୍ ନାସ୍ତା ନୁସ୍ତି କିଛି ନାଇଁ କରବାର୍ ତାଲି। ଛୁଆମାନେ, ବାବୁ ଟିଉସନ୍ ଯାଇଛେ, 9 ବଜେ ଆଏସି, ଆଉ ନିନି ଘରେ ଅଛେ। ଆଜ୍ଞା ଆମର୍ ଗାଧଉଛନ୍, ଆଉ ଗାଧି ସାରଲେ ଆମେ ନାସ୍ତା କରମୁ, ମୋର୍ ନିନି। ତ ଆଜିର ବ୍ଲଗ୍‌ଟା ମୁଇଁ ଇହାଦେ ଷ୍ଟାର୍ଟ କରମି। ତ ଇହାଦେ ତ ବ୍ରେକଫାଷ୍ଟ ନାଇଁ ସେୟାର କରେଁ କିଛି, ବଟ୍ ଲଞ୍ଚରେ କିଛି ସେୟାର କରମି ବୋଲି ଭାବୁଛେଁ, ଦେଖୁଛେଁ। ତ ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା। ମତେ ବି ଦେଖାବା ହେ। ତ ଚାଲୁନ୍ ଯିମା କିଚେନ୍‌କେ। ମୁଇଁ ଆସିଗଲି ଇହାଦେ କିଚେନ୍‌କେ, ଆଉ ମୁଇଁ ଗୁରସ୍ ବସେଇ ଦେଇଥିଲି। ଦେଖୁନ୍, ଅନ୍ଧାର ହେଇଛେ, ଲାଇଟ୍‌ଟା ଜାଲି ଦେସି। ଗୁରସ୍‌ଟା ମୋର୍ ଫୁଟିଗଲାନ। ବ୍ରେକଫାଷ୍ଟ ମୁଇଁ ବନେଇ ସାରଲିନ, ଆଉ ବ୍ରେକଫାଷ୍ଟ କରି ସାରଲା ପରେ ଫେର୍ ମିଶୁଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ଆମର୍ ନାସ୍ତା ନୁସ୍ତି ସବୁ ସରିଯାଇଛେ, ଆଉ ଆମର୍ ଆଜ୍ଞା ଦେଖୁନ୍ ବସିକିରି ଆଇରନ୍ କରୁଛନ୍। ସେ ନାଇଁ ଜାନବାର୍ ମୁଇଁ ସୁଟିଂ କରିଦେଇଥିଲି। ତ ଛୁଆମାନେ ଇହାଦେ ବସିଥିଲେ, ବସିକି ଟିଭି ଦେଖୁଛନ୍। ଦେଖୁନ୍, ଦୁଇ ଛୁଆ ଟିଭି ଦେଖୁଛନ୍ ବସିକିରି। ଆଉ ମୁଇଁ ଇହାଦେ ଦେଖୁନ୍ ଖଡ଼ା, ଇଟା ଖଡ଼ାକେ ଆନିଛେ ଆଉ ଇଟା କାଟବାର୍ ଲାଗି ବସିଛେଁ। ଖଡ଼ା ବେଲେ ଇଟା ସମ୍ବଲପୁରିଆ ମାନଙ୍କର ଆମର ଗୁଟେ ଖାନା, ଆପଣମାନେ ବୁଝି ଯାଇଥିବେ ଖଡ଼ା। ମୁଇଁ ଇଟା ଖଡ଼ା ରାନ୍ଧବାର୍ ଲାଗି ଆଜି ଗୁଟେ ବିକି ଆନିଥିଲା ଆମର୍ ଘର୍ ପାଖ୍‌କେ, ତ ମୁଇଁ ଘିନିଥିଲି। ମୁଇଁ ନାଇଁ ରାନ୍ଧିଥାଇନ ଏଥର ଖଡ଼ା। ତ ଭଲ୍ ଖଡ଼ା ଦେଖଲି ତ ଭାବଲି ଆଜି ରାନ୍ଧସି, ଆପଣମାନଙ୍କୁ ଦେଖାସି। ତ ମୁଇଁ ଖଡ଼ାକେ ବାଛୁଛେଁ, ଦେଖୁନ୍। ଖଡ଼ାକେ ସବୁ ବାଛି ଦେଇକିରି କି ନି, ତାପରେ ଏଟାକେ ପୁରା ଭଲସେ କାଟି ଦେଇକିରି ଧୁଇଦେମି। ଏନ୍ତା କରି ମୁଇଁ ଏଟାକେ ଛୋଟ୍ ଛୋଟ୍ କରି କାଟି ଦଉଛେଁ, ଦେଖୁନ୍। ଏନ୍ତା ଛୋଟ୍ ଛୋଟ୍ ପିସ୍ କରି କାଟିଦେଲି। ମୁଟାଟା ମାନକୁ ମଝିରୁ ଚାର୍ ଚାର୍ ଫାଲ୍ କରିଦେଲି। ମୁଟାଟା ଟିକେ ଭଲସେ ନାଇଁ ଭଲ୍ ହୁଏ, ତାପରେ ମଝିରୁ ଚାର୍ ଚାର୍ ଫାଲ୍ କରିଦେମି। ଦେଖୁନ୍, ମୁଇଁ ଏନ୍ତା ଛୋଟ୍ ଛୋଟ୍ କରି ଖଡ଼ାକେ କାଟିଦେଲି। ମୁଇଁ ଅଛେଁ ଇହାଦେ କିଚେନ୍‌ରେ, ଆଉ ମୋର୍ ଡାଲି ହେଇ ସାରଲାନ। ଦେଖୁନ୍, ମୁଇଁ ଡାଲିଟା କରିଦେଲିନ, ଆଉ ଦେଖଉଛେଁ ଆପଣଙ୍କୁ। ପ୍ରେସର କୁକର୍‌ରେ ବସିଛେ, ଡାଲିଟା ହେଇଗଲାନ। ଆଉ ଇହାଦେ ମୁଇଁ ରାନ୍ଧମି ଖଡ଼ା। ଇହାଦେ ଆପଣମାନଙ୍କୁ କାଟଲା ବେଲେ ଦେଖେଇଛେଁ। ତ ଚାଲୁନ୍ ରାନ୍ଧମା ଇହାଦେ ଖଡ଼ା। ଦେଖୁନ୍, ମୁଇଁ ଖଡ଼ାଟାକେ ଭଲସେ ପୁରା କାଟିକିରି ଏନ୍ତା କାଟି ଦେଇକିରି ଧୁଇ ଦେଇଛେଁ। ଆଉ ଇହାଦେ ଇଥି ଦେବାର୍ ଲାଗି ମୁଇଁ ବାଦାମ ବେସର, ଦେଖୁନ୍, ବାଦାମ ଛଡ଼େଇଛେଁ ଆଉ ଲେସୁନ୍ ଆଉ ଏଥି ଶୁଖା ମିର୍ଚା ଦୁଇଟା ଦେଇଦେମି। ଆଉ ଏଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିକିରି ଆନୁଛେଁ, ଫେର୍ ଆମେ ଖଡ଼ା ରାନ୍ଧମା। ତ ମୁଇଁ ବାଦାମ ବେସରକେ ଗ୍ରାଇଣ୍ଡିଙ୍ଗ କରିକିରି ଆନି ଆଇଲି, ଦେଖୁନ୍। ତାପରେ ଚାଲୁନ୍ ଇହାଦେ ରାନ୍ଧମା ଖଡ଼ା। ଆଉ ମୁଇଁ କଡ଼େଇ ବସେଇ ଦେଇଛେଁ। ଆମେ ଏଥି ଦେଇଦେମା ତେଲ୍। ଦେଖୁନ୍, ମୁଇଁ ତେଲ୍ ଦେଇଦେଲି। ତାପରେ ତେଲଟା ଟିକେ ଗରମ ହେଇଗଲା ପରେ ମୁଇଁ ଇଟାକେ ଦେଇଦେମି ଟିକେ, ଜଷ୍ଟ ତେଲଟା ଟିକେ ଗରମ ହେଇଯାଉ। ତାପରେ ମୁଇଁ ଏଥି ଦେଇଦେଲି ଫୁଟଣ, ଟିକେ ଜଷ୍ଟ ଫୁଟଣ ଦେଇଛେଁ। ଫୁଟଣ ପୋଟଲଟା ଫୁଟିଗଲା ପରେ ଏଥି ଆମେ ବାଦାମ ବେସରକେ ପକେଇଦେମା। ଚିମନିଟାକେ ଯଦି ନାଇଁ ଚଲାମି ବୋଲେ କିନି, ଇଟା ସବୁଆଡ଼େ ତେଲ୍ ଚିଟ୍ ଚିଟ୍ ହେଇଯିବା ଆଉ ସବୁଆଡ଼େ ଚପ୍ ଚପ୍ କରବା। ହେଥିଲାଗି ଚିମନି ଚଲାବାର୍କେ ପଡ଼୍ସି। ତାର୍ ସାଉଣ୍ଡଟାକେ ଆପଣମାନେ ଇଗ୍ନୋର କରବେ ପ୍ଲିଜ୍। ତ ଦେଖୁନ୍, ମୋର୍ ସୁରଷୋ ଫୁଟନଟା ଭଲସେ ଫୁଟିଗଲାନ, ମୁଇଁ ଏଥି ଦେଇଦେମି ବାଦାମ ବେସରକେ। ଏଟାକେ ମୁଇଁ ଧୋଇକି ଟିକେ ପାଣି ଦେଇ ଦଉଛେ। ତାପରେ ଇଟାକେ ଟିକେ ଆମେ ଭାଜି ଦେମା, ଟିକେ ଜଷ୍ଟ। ବାଦାମ ବେସରକେ ବେଶୀ ଭାଜବାକେ ନି ପଡ଼େ ଏତେ। ଇଟା ଇ ଖଡ଼ା ସାଙ୍ଗେ ଇଟାକେ ହେଇଯିବା ପୁରା। ତାପରେ ମୁଇଁ ଏଥି ପକେଇଦେମି ଖଡ଼ାକେ। ଦେଖୁନ୍, ଟିକେ ଜଷ୍ଟ ଭାଜି ହେଇଗଲାନ, ତାପରେ ମୁଇଁ ଏଥି ଦେଇଦେମି ଖଡ଼ା। ତାପରେ ମୁଇଁ ଟମାଟରଟେ ଧୁଇକିରି ରଖିଛେଁ, ଟମାଟରଟେ ଏଥି କାଟିକିରି ଏନ୍ତା ଗୁଟା ଦେଇଦେମି, ଗୁଟା ଦେଇଦେମି। ତାପରେ ଆମେ ଏଥି ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତାପରେ ଭଲସେ ଏଟାକେ ଘାଣ୍ଟି ଦେଇକିରି ଏଟାକେ ଆମେ ଢାପିକିରି ଛାଡ଼ିଦେମା। ଇଥି ହଲ୍ଦି ଦେଲେ ବି ଚଲସି ଆଉ ହଲ୍ଦି ନାଇଁ ଦେଲେ ବି ଚଲସି, ଏଥିଲାଗି ମୁଇଁ ହଲ୍ଦି ନାଇଁ ଦେବାର୍। ଏଥି ଆଉ ଟିକେ ଜଷ୍ଟ ଆମେ ପାଣି ଦେଇଦେମା, କାଣା କି ଖଡ଼ାଟାକେ ସିଝବାର୍ ଲାଗି ଟିକେ ଜଷ୍ଟ ପାଣି ଦେଇଦେମି। ଦେଖୁନ୍, ଦେଇଦେଇକିରି ଏଟାକେ ଇହାଦେ 10-15 ମିନିଟ୍ ଆମେ ଢାପିକିରି ଛାଡ଼ିଦେମା। ଦେଖୁନ୍, ମୁଇଁ ଢାପିଦେଲି, ତ ହେଇଯାଉ ଏଟା, ଫିର୍ ମିଶୁଛେ ମୁଇଁ ଆପଣମାନଙ୍କର ସାଙ୍ଗେ। ଖଡ଼ାଟା ମୋର୍ ହଉଛେ, ଦେଖୁନ୍, ମୁଇଁ ଆଉ ଥରେ ଏଟାକେ ଘାଣ୍ଟି ଦେଇଛେଁ ଭଲସେ। ଖଡ଼ା ହଉନ୍ ହଉନ୍ ଆମେ ଇହାଦେ ମୁଇଁ ଆଜ୍ କରମି କର୍ଲା ଚିପ୍ସ। ମୁଇଁ କର୍ଲାକେ ଦେଖୁନ୍ ଧୁଇ ଦେଇଛେଁ, ଆଉ ଏଟାକେ ଛୋଟ ଛୋଟ କରି ପୁରା ପତଲା ପତଲା କରି କାଟିଦେମି। ଦେଖୁନ୍, ହେଇଗଲା ଆମର୍ ଖଡ଼ା। ଦେଖୁନ୍, ଏନ୍ତା ହିଁ ରଖବେ, ଏଟାକେ ପୁରା ସୁଖା ନାଇଁ କରବେ, ସୁଖା କରିଦେଲେ ଭଲ୍ ନାଇଁ ଲାଗେ। ତ ହେଇଗଲା ଖଡ଼ା, ଇହାଦେ ଆମେ କର୍ଲା ଚିପ୍ସ ବନାମା। ମୁଇଁ ଏଟାକେ ଢାପିକିରି ରଖିଦଉଛେଁ। ଚାଲୁନ୍ ବନାମା କର୍ଲା ଚିପ୍ସ। ମୁଇଁ କର୍ଲାକେ ଧୁଇକିରି କାଟି ଦେଇଛେଁ ପୁରା ଭଲସେ। ତାପରେ ଏଥି ଦେଇଦେମି ଆରାରୁଟ୍ ପାଉଡର। ଆରାରୁଟ୍ ପାଉଡର 2 ଚାମଚ ଦେଇଦେମି, 2 ଚାମଚ, ଆଉ ବେସନ 1 ଚାମଚ। ବେସନ ବେଶୀ ନା ଦେବେ, ନାହେଲେ ପକଡ଼ି ବାଗିର୍ ଲାଗବା। ତାପରେ ଏଥି ଦେଇଦେମା ଚାଉଲ ଗୁଣ୍ଡ ଟିକେ, ଛୋଟ ଚାମଚରେ ମୁଇଁ 2 ଚାମଚ ଦଉଛେଁ। ଚାଉଲ ଗୁଣ୍ଡ ଏଥିଲାଗି ଦେବେ କି ଟିକେ କ୍ରିସ୍ପି ବନସି, ଚାଉଲ ଗୁଣ୍ଡ ଦେଲେ ଭଲ୍ ଲାଗ୍ସି। ତାପରେ ଏଥି ମୁଇଁ ଦେଇଦେମି ଭାଜଲା ଜିରା ପାଉଡର। ସ୍ୱାଦ ଅନୁସାରେ ନୁନ୍। ହଲ୍ଦି। ଆଉ ଟିକେ ମିର୍ଚା ଗୁଣ୍ଡ ଦେଇଦେମି, 1 ଚାମଚ ମିର୍ଚା ପାଉଡର ହେଇଗଲା। ତାପରେ ଏଇଟାକେ ଆମେ ଭଲସେ ପୁରା ମିଶେଇ ଦେମା। ବିଲକୁଲ ବି ପାଣି ନି ଦେବେ ଏଇଠି, ନାହେଲେ ପାଣିଆ ହେଇଗଲେ ଭଲ୍ ନାଇଁ ହୁଏ। ଦେଖୁନ୍, ମୁଇଁ ଏଟାକେ ଭଲସେ ପୁରା ମିଶେଇ ଦେମି। ଦେଖୁନ୍, ମୁଇଁ ବିଲକୁଲ ବି ପାଣି ନାଇଁ ଦେଇ, ପୁରା ବଢ଼ିଆ ସେ ମିଶିଗଲା। ଦେଖୁନ୍, ପୁରା ବଢ଼ିଆ ସେ ମିଶି ଯାଇଛେ। ଏନ୍ତା କରି କଲେ ଭଲ୍ ହେସି, କର୍ଲା ଚିପ୍ସଟା ପୁରା କ୍ରିସ୍ପି ବନସି। ତ ଚାଲୁନ୍, ମୁଇଁ କରେଇଟା ବସେଇ ଦେଇଛେଁ। ଦେଖୁନ୍, କରେଇଟା ବସେଇ ଦେଇଛେଁ, ଆମର୍ କରେଇଟା ଗରମ ହେଇଗଲା ତେଲଟା। ତେଲଟା ଗରମ ହେଇଗଲାନ, ତାପରେ ଇହାଦେ ଆମେ କର୍ଲାକେ ପକେଇଦେମା। ଚାଲୁନ୍ ଫେର୍ ମୁଇଁ ଏନ୍ତା କରି ସବୁ ଗଲାକେ ଛାନି ଦେସି, ଫେର୍ ମିଶୁଛେ ମୁଇଁ ଆପଣମାନଙ୍କର ସାଙ୍ଗେ। ଦେଖୁନ୍, ହେଇଗଲା ମୋର୍ କର୍ଲା ଚିପ୍ସ। ସରି, ପଡ଼ିଗଲାନ। କର୍ଲା ଚିପ୍ସ ପୁରା ହେଇଗଲା ବଢ଼ିଆ ସେ, ଦେଖୁନ୍। ମୁଇଁ ସବୁକେ ଏନ୍ତା କରି ଛାନି ଦଉଛେଁ ଆଉ ଫେର୍ ମିଶୁଛେଁ ଆପଣମାନଙ୍କର ସାଙ୍ଗେ, ଠିକ୍ ଅଛେ। ମୋର୍ ରନ୍ଧାବଢ଼ା ସବୁ ସରିଗଲା। ଇହାଦେ ମୁଇଁ ମେସିନ୍ରେ କପଡ଼ା ପକେଇ ଦେଇଛେଁ। ଦେଖୁନ୍, ରନ୍ଧା ସରବାର୍ ତକ୍ ମୋର୍ କପଡ଼ା ବି ପୁରା ଭଲସେ ଧୁଇ ହେଇଯାଇଥିବା। ତ ମୋର୍ ସବୁ କାମ୍ ସାରିକିରି, ଛୁଆମାନଙ୍କୁ ଖାଇବାର୍କେ ଦେଇ ସାରିକିରି, ଇହାଦେ ଆମେ ଆଜ୍ଞାଙ୍କର ସାଙ୍ଗେ ଲଞ୍ଚ କରୁଛୁଁ ଦୁଇ ଜଣ। ଦେଖୁନ୍। ହାଇ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ ସନ୍ଧ୍ୟା 5, ଆଉ ମୁଇଁ ଟିକେ ଶୁଇ ପଡ଼ିଥିଲି। ଦେଖୁନ୍, ଖୁଲିଛି। ଆଉ ମୁଇଁ ଇହାଦେ ଆସିକିରି ଚା ବସେଇଛେଁ ମୋର୍ ଲାଗି। ଆଜ୍ଞା ତ କେନି ଗୁଟେ ଯାଇଛନ୍ ତାଙ୍କର୍ କାମରେ, ମୋର୍ ଲାଗି ଚା ବସେଇ ଦେଇଛେଁ। ଦେଖୁନ୍, ଚା ବସେଇ ଦେଇଛେଁ। ଆଉ ଆଜି କିନି ଦିନ ଭର୍ ପୁରା ବର୍ଷା ହେଲାନ, ବହୁତ ଥଣ୍ଡା ଲାଗୁଛେ। ଆଉ ଛୁଆମାନଙ୍କୁ ଇହାଦେ ଖାଇବାକେ ଦେଇଦେଲ, ସେମାନେ ଖାଇ ସାରିଲେନ। ଆଉ ମୁଇଁ ଇହାଦେ ଚା ବସେଇଛେଁ ମୋର୍ ଲାଗି, ଚା ବିସ୍କୁଟ୍ ଟିକେ ଖାଇମା। ମୁଇଁ ଆଜି ଦେଖଉଛେଁ ଇହାଦେ ମୌସମଟା। ଦେଖୁନ୍, ଆଜି ଦିନ ଭର୍ ପୁରା ବର୍ଷା ହେଲାନ, ପୁରା ମେଘ ଢାପିକି ରଖିଛେ। ବହୁତ ଥଣ୍ଡା ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ ବାକି ପାଗଟା। ତ ଆଉ ଗୁଟେ କଥା କହେମି, ଇହାଦେ ଦେଖୁନ୍ ମୋର୍ ଓଠ। ଇଟା କିନି ମୋର୍ ନିନି ଆଜି ଦ୍ୱିପହରେ ଆଏଲା, ପୁରା ମୋର୍ ପିଟି ହେଇଗଲା ଯେ ପୁରା ଏଇଟା ଫାଟି ଯାଇଛି ମୋର୍, ଦେଖୁନ୍। ଏଥିରେ ବହୁତ ପେନ୍ ହଉଛେ। ଆଉ ଆଜିର ଭିଡ଼ିଓଟା ମୁଇଁ ଇନ ଏଣ୍ଡ କରୁଛେଁ। ଆଉ ଏଣ୍ଡ କରବାର ଆଗରୁ ଆପଣମାନଙ୍କୁ ମୋର୍ ରିକ୍ୱେଷ୍ଟ, ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ପ୍ଲିଜ୍ କରିଦଉନ୍। ଆଉ ଲାଇକ୍ କରୁନ୍, ସେୟାର କରୁନ୍, ଆଉ କମେଣ୍ଟ କରିକିରି କହୁନ୍। ତ ଆଜି ମୁଇଁ ରଖୁଛେଁ, ଏତ୍କିଥି ରହୁଛେଁ, ବାଏ।